ସାଙ୍ଗମାନେ, ଦେଖୁନ୍, ଇଟା ଆମେ ବାହାରଲୁନ ଆଉ କେନ୍‌କେ ଯାଉଛୁଁ ଯେ ଆପଣମାନେ ଆଗକେ ଭିଡିଓ ଦେଖିଲେ ଜାନିପାରବେ। ଆଉ ବାଟର ଭିଉ ଟିକେ ଦେଖୁନ୍ ଇଟା। ଆଗକେ ଆପଣମାନେ ଭିଡିଓ ଦେଖୁନ୍, ମୁଇଁ ଇନ ଭଏସ ଓଭର ନାଇଁ ଦିଏନ। ସାଙ୍ଗମାନେ, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ମୁଇଁ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ମୁଇଁ ରିନା ଯାଦବ ସ୍ୱାଗତ କରୁଛେଁ ଆପଣମାନକେ ଫେର୍ ଗୁଟେ ନୂଆ ଭିଡିଓକେ। ଆଉ ଇଟା ମୁଇଁ କେନ୍‌କେ ଆଇଛେଁ ଫେର୍ ଆପଣମାନକେ ବତାମି। ଇଟା ଆଇଛେଁ ଆମର୍ ଗାଁ, ଆମର୍ ବାବୁର ବର୍ଥଡେ ସେଲିବ୍ରେସନ୍ ଅଛେ। ଆଉ ଘଣ୍ଟେ ହେଇଗଲାନ ଆମେ ପହଞ୍ଚିଲୁନ। ଆଉ ଆମର୍ ବାବୁକେ ମୁଇଁ ଦେଖାମି ଇହାଦେନ। ଆଉ ଦେଖୁନ୍, ଫୁତା ଫୁତି ସବୁ ଲଗେଇ ଦେଲୁନ। ଆମର୍ ବାବୁ କଥା ହେବା। ହାଇ ଫ୍ରେଣ୍ଡସ୍। ଆମର୍ ବାବୁର ଆଜି ବର୍ଥଡେ ଅଛେ। ହ୍ୟାପି ବର୍ଥଡେ ବାବୁ। ଦେଖୁନ୍, ଆମର୍ ବାବୁର ବର୍ଥଡେ। ଆଉ ସାଙ୍ଗମାନେ ନି ଆସବା, ତାକେ ସାଙ୍ଗମାନେ ଆସିଲେ ଇହାଦେନ କେକ୍ କଟିଂ ହେବା। ଦେଖୁନ୍, ଆମର୍ ବାବୁକେ ସମସ୍ତେ କହୁନ୍ ହ୍ୟାପି ବର୍ଥଡେ ବୋଲି। ଆଉ କେକ୍ କାଟଲା ବେଲେ ଫିର୍ ବି ମୁଇଁ ଆପଣମାନଙ୍କୁ ଦେଖାମି। ଇନ ଫେର୍ କଥା ହଉଛେଁ ଆପଣମାନଙ୍କର ସାଙ୍ଗେ। ଆଉ ଛୁଆମାନକେ ବି ଟିକେ ଟିକେ ଦେଖେଇ ଦଉଛେଁ ମୁଇଁ, ଦେଖୁନ୍ ଛୁଆମାନେ ବି ଛୁଆ। ଆଦେ ବାବୁ, ହାଇ କର, ହାଇ କର। ହାଇ କହିଦେ, ହାଇ କହିଦେ, ହାଇ କହିଦେ। ହାଇ କହିଦେ, ଏବେ ହାଇ କହୁଥିଲୁ। ତୋର ନାଁ କାଣା? ତୋର ନାଁ କାଣା? ହେଁ? ତୁଷାର ନାଗ। ତୁଷାର ନାଗ ବାବୁ ନାଁ। ଦେଖ, ଆମର୍ ସାଇନା, ଆମର୍ ବାବୁର ବର୍ଥଡେ, ଆମର୍ ପିୟୁଷର ଆଜି ବର୍ଥଡେ। ଆଉ ଆମର୍ ଆର୍ ଗୁଟେ ନିନିକେ ଦେଖ। ହାଇ କର। ଛୁଆମାନେ ଆସିଲେ ଫେର୍ ମୁଇଁ ଦେଖାମି ଆପଣମାନକେ। ହେଲୋ ସାଙ୍ଗମାନେ, ଖିରି ହେଇସାରଲାନ, ଆଉ ଇଟା କିନି ପୁରୀ କରାହଉଛେ। ମୋର୍ ମା, ମୋର୍ ଭାଞ୍ଜି ମାନେ ସବୁ ହେଟା ବେଲୁଛନ୍, ଆଉ କିନି ମୁଇଁ ଟିକେ ହେଟା ଛାନି ଦେସି ବେନି। ଆଉ ଚୁଲି ଛାନଲେ କିନି ବଢ଼ିଆ ଲାଗ୍ସି, ଆଉ ଜଲ୍ଦି କରି ହେଲା ଭଲିଆ ଲାଗ୍ସି। ତ ପୁରୀ ଖାଲି ବାକି ଥିଲା, ଆଉ ଯାଁ ଯାଣା ବି ହେଇଛେ, ମୁଇଁ ଆପଣମାନକେ ଦେଖାମି। ଦେଖୁନ୍, ଇଟା ମୁଇଁ ପୁରୀ ଟିକେ ଛାନି ଦଉଛେଁ। ଶିରା ଦେ ଦେ, ଶିରା। ବନେ କର ଟିକେ ଲାଗୁ। ମୁଇଁ ବି କରମି କେଁ ବୋଲଛି। ଲଗା, ଲଗା, ଲଗା। ହଇ, ହଇ, ଜଲା ଦେ, ଜଲା। ହେବା, ହେବା। ଜଲୁଥିବା ରେ ବାବୁ ନି। କେନ୍ତା ଦୀପା ଧରୁଛି ରେ? ଏଟା ମାନେ ବସିଛନ୍। ରହିଲୁ କେଁ? ସବେ ରହିଲେ। ଆମର୍ ବାବୁର୍ ବର୍ଥଡେରେ ପୁରୀ, ଖିରି, ମିଠା, ଚିକେନ୍, ଖଟା ସବୁ ଜିନିଷ୍ ହେଇଥିଲା ଦେଖୁନ୍। ହେଲୋ ସାଙ୍ଗମାନେ, ଇଟା ଛୁଆମାନେ ଖାଉଛନ୍ କେକ୍ କାଟି ସାରି କରି। ଆଉ ଛୁଆମାନଙ୍କୁ ଟିକେ ଟିକେ ଖାଲି ମୁଇଁ ଭିଡିଓ କରିଦେଇଛେଁ, ଦେଖୁନ୍। ଆଉ ଆଗକେ ଦେଖୁନ୍ ଭିଡିଓ। ଆଉ ସକାଲର୍ ଭିଡିଓଟେ ବି ମୁଇଁ ଦେମି, ଆପଣମାନେ ଦେଖିବେ। ଦେଖ। ହେନ ନନୀ ମାନେ ବାହାରିବେ। ତୋର୍ ନାଁ କାଣା କହିଦେ ପୁରୀ। ତୋର୍ ନାଁ କହିଦେ। କାଣା ତୋର୍ ନାଁ? କହିଦେ। ଆଉ ନନୀ ଦେଖ ଫୁକା, ଇଟା ଫୁକା ଧରିଛେ। କାଣା ତୋର୍ ନାଁ କହିଦେ, ହେନ ତୋର୍ ସାଙ୍ଗମାନେ ବାହାରିବେ ହେନ। କହିଦେ। ତୋର୍ ନାଁ କାଣା? ହଁ, ମୁଇଁ ଫୋନ୍ ଥି ବାହାରିସି ଯେ, ତୁଇ ଫେର୍ ବାହାରିବୁ। ତୁଇ ଫେର୍ ବାହାରିବୁ। ହାଏ, ହାଏ କରିଦେ। ହାଏ କରିଦେ। ଟାଟା କରିଦେ, ଟାଟା କରିଦେ। ଟାଟା କରିଦେ, ହେନ। ହଁ। ହେ ଭିତରେ ତୁଇ ବି ବାହାରିବୁ। ଟାଟା କଲେ ତୋର୍ ସାଙ୍ଗମାନେ ବାହାରିବେ, ଏଡ଼େ ଏଡ଼େଟା ତୋର୍ ସାଙ୍ଗ। ଏମିତି ଭାବରେ ବାହାରିବେ। ନି ଦେଖୁ। ତମର୍ ମୋବାଇଲ୍ ପଠେଇଦେମି ଯେ ଦେଖିବୁ ଯେ। ବାହାରିବୁ ରେ ତୁଇ। ମୁଇଁ ବାହାରିବୁ, ବେଡ଼ା। ତୁଇ ବାହାରିବୁ। ମୁଇଁ ତ ବାହାରିବି। ମୁଇଁ ତ ବାହାରିବି। ପୁନି ଦେଖି ଅଛି ମତେ। ତୁଇ ଦେଖି। ତୁଇ ବେଡ଼ାଟା। ଏନ୍ତା କହ। ଇଏ ବାନି ବାହାରି ପଡଲା। ହେଲୋ ସାଙ୍ଗମାନେ, ବର୍ଥଡେ ସେଲିବ୍ରେସନ୍ ସରଲା ଆଉ ଆମେ ଖାଇ ପିଇ ସାରଲୁ। ଆଉ ଇ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରବେ ଆଉ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ। ଇନ ମୁଇଁ ଭିଡିଓ କେ ରଖୁଛେଁ। ଜୁହାର, ଜୟ ମା ସମଲେଇ।